ତୋର ପାତି ଲାଗି ନ। ଉଠନି ସିପାହୀ ଲାଏ ଥର, ହେ ବଂଶୀଧର। ଅଜା ହୁଇସିଆ ଫେର୍ ଟଣ୍ଟ କେନ୍ତା ପିଇକିରି ଆସିଛେ। ରାତି ସାରା ଚିପି ଚିପି ସେଟା ବାହାରବାର ଥକି ଗନି ନ। ଯିବା, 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 ଯିବା। ଆଲା, ଆଲା। ମୁଁ ସରପଞ୍ଚ ହେବି। ମଶା ଚିହ୍ନ। ଜିନ୍ଦାବାଦ। ମଶା ଚିହ୍ନ। ଜିନ୍ଦାବାଦ। ମଶା ଚିହ୍ନ। ଜିନ୍ଦାବାଦ। ମଶା ଚିହ୍ନ। ଜିନ୍ଦାବାଦ। ଦମା ଭାଇ କେନ୍ଥାନେ? ମଶା ଚିହ୍ନ ଯେନ୍ତାନେ। ମଶା ଚିହ୍ନ। ଜିନ୍ଦାବାଦ। ପାତିଲି ଚିହ୍ନ। ଜିନ୍ଦାବାଦ। ପାତିଲି ଚିହ୍ନ। ଜିନ୍ଦାବାଦ। ପାତିଲି ଚିହ୍ନ। ଜିନ୍ଦାବାଦ। ପାତିଲି ଚିହ୍ନ। ଜିନ୍ଦାବାଦ। ଦମା ଭାଇ କେନ୍ଥାନେ? ମଶା ଚିହ୍ନ ଯେନ୍ତାନେ। ଦମା ଭାଇ କେନ୍ଥାନେ? ମଶା ଚିହ୍ନ। ମଶା ଚିହ୍ନ। ଜିନ୍ଦାବାଦ। ଦମା ଭାଇ କେନ୍ଥାନେ? ମଶା ଚିହ୍ନ। ମଶା ଚିହ୍ନ। ମଶା ଚିହ୍ନ। ପାତିଲି ଚିହ୍ନ। ପାତିଲି। ହଟେଇ ଦେଲେ ଫାଟି ଯିବୁ। ଦଲି ଗଲେ ଗଲୁ। ହଟେଇ ଦେଲେ ଗଲୁ। ତୋର ମଶା ଚିହ୍ନ। ଦଲି ଦେଲେ ଗଲୁ। ହଟେଇ ଦେଲେ ଗଲୁ। ଦଲି ଦେଲେ ଗଲୁ। ତୋର ପାତି ଲାଗି ନ ଥକ୍ ଗଲୁ। ତୋର ମଶା ଚିହ୍ନ। ଚୁରକୁଟି ଦେଲେ ଗଲୁ। ତୋର ପାତି ଲାଗି ନ ଠଟେଇ ଦେ ବୋଲା ଫୋନ। ନା ବେ ଠିପି ହଲ। କେତେ ଏନ୍ତା ଆଁଠୁଛ ବୋ? ବେଙ୍ଗ ମୁତି ଦେଲେ ଉହଲି ଯିବ। ଆରେ ଶୁନ୍, ସମିଆ କହେବା, ତୁଇ କାଣା କହୁଛୁ? ଦେଖମା ବୋ, ଦେଖମା। ଦେଖ ତ ହେ ଟୋଟୋ କେନ୍ତା ହଉଛେ ଯେ। ତୁମ୍ ପଡ଼, ଇଲେକସନ ଟେ ଅଛେ, ହେତାର କଥା ବୁଝମା। ଏ ଆ। ଆପଣମାନକୁ ଜୁହାର। ଆମେ ଆମର୍ ନେତ୍ରୀ ଆସିଛନ୍, ମଶା ଚିହ୍ନା ତାକର୍ ଚିହ୍ନା, ମଶା ଚିହ୍ନା ତ ଠିଆ ହେଇଛନ୍। ଆମକୁ ଭୋଟ ଦେଲା ପରେ ଜିତି ଗନୁ ବଏଲେ ତମର୍ ଗାଁରେ ପ୍ରତ୍ୟେକ ଲୋକଙ୍କର ଘର୍ ବାରସନ୍ ମାନକୁ ଗୁଟେ ଗୁଟେ ଲଲକୁଁ କୁଡ଼ି ଦେମୁ। ଆମର୍ ମଶା ଚିହ୍ନ ଜିତଲା ପରେ ତମର୍ ଘର୍ ଛାନି ମାନକୁ ବି ଗୁଟେ ଗୁଟେ ପାନ୍ ଟାଙ୍କି ବସେଇ ଦେମୁ। ହେନ୍ତା କସନ୍ କା ହୋ? ହେ, ଛାନ୍ ଉପରେ କିଏ ପାନ୍ ଟାଙ୍କି ବସାସି? କାଏଁ ତୁଇ ରଡୁଥିସୁ ମଝିରେ? ଆର୍ କାଁ କରମି ଜାନଛ? ପ୍ରତ୍ୟେକ ଗାଁରେ ଗୁଟେ ଗୁଟେ ମଦ ଭାଟି ଖୋଲମି, ପୁରା ଫ୍ରିରେ ମଦ ପିଇବ। ଇ ବୁଆ, ଇଟା ତୁମେ ମଦ ଭାଟି କଥା ଇନେ କାଇଁ? ହେବା। ହାଁ? ମଦ ଭାଟି ବି ହେବା। ହେବା। ମଦ ଭାଟି ନାଇଁ ହେଲେ ଇଲେକସନ ନାଇଁ ହୁଏ। ଆର୍ ଗୁଟେ କଥା, ତମର୍ ଲେଟ୍ରିନ୍ ଘର୍ ମାନକୁ ବି LCD ଆର୍ AC ଲଗେଇଦେମି। ଇ ଲେଟ୍ରିନ୍ ଘରେ LCD ଆର୍ AC ଲଗାସନ୍ କାଁ ହୋ? ତୁଇ ପଡ଼ବୁ, ସବୁରେ କାଁ ହେଲା ଯେ ବେମଲି ହଉଛୁ। ଆର୍ ଗୁଟେ କଥା, ଗୋରସ୍ ଗୁରସ୍ ଦରକାର ପଡ଼ଲେ ବି ଆମକୁ କହେବ, ଆମେ ଆପଣମାନକୁ ଦେମୁ। ବୁଆ, ଏତେ ଗା କେନୁ ପାଏମା ହୋ? ଆଡଜଷ୍ଟ କରମା ନ, ଚାଲ। କେଚୋ ତାଲି, ମଶା ଚିହ୍ନ, ଏ ମଶା ଚିହ୍ନ, ମଶା ଚିହ୍ନ। ଆଜ୍ଞା ଜୁହାର। ଆମର୍ ସଭେ ଆଜ୍ଞା ବହୁତ ଦିନ ଆଶା କରିଛନ୍ ଠିଆ ହେମୁ ବୋଲିକରି, ଆରୁ ହେତକାଲ ପଇସା ନା ଟିକେ ହେଲେ ଉଠବେ, ଭୋଟରେ ଠିଆ ହେବେ। ବୋଧେ ନାଇଁ ପିଟବୁ ବନ୍। ହାକିନି ବାଗିନି କଥା ଛାଡ଼, ଏକା ଆମ ସରପଞ୍ଚ ଆଜ୍ଞା ବୋଧେ କହେବେ, ଶୁନମା। ଆଜ୍ଞା ଜୁହାର। ମୋର୍ ଚିହ୍ନ ହଉଛେ ଆଜ୍ଞା ପାତଲି ଚିହ୍ନ। ମୁଇଁ ପାତଲି ଚିହ୍ନରେ ଜିତି ଗଲେ ଇ ଆମର୍ ପଞ୍ଚାୟତରେ ଯାହା ରଣ୍ଡା ମାନେ ଅଛନ୍, ଶଙ୍କର ବତା ଘରକେ ଘର ଯାଇକରି କରମି ଆଜ୍ଞା, ମତେ ଜିତେଇ ଦଉନ୍। ଆର୍ ଗୁଟେ କଥା ଆଜ୍ଞା। କାଣା ବୋ ବାବୁ? MLA କେ କହି କରି ଟୁକେଲ ଫାରମରୁ ଟୁକେଲ ଆନି କରି ଇ ଗାଁରେ ଯାହା ଡେରା ପିଲା ଅଛନ୍, ସବକୁ ବିହା କରିଦେମା। ଟୁକେଲ ତୋର ବୁଆନୁ ପାଇବୁ? କେନ୍ ଫାରମରୁ ଆନବୁ ରେ ଟୁକେଲ? କହି ଦେଇଥୁ ବୋ, ହେଥିରେ କାଣା ଅଛେ? ଚାଲ, ଚାଲ, ମଶା ଚିହ୍ନା ଭୁଜି ଖାଇ ଚାଲ। ଯେତ୍କି ଯେତ୍କି ମାଝି ମାଡ଼ ଖାଅ, ମାଝି ବୁଟ୍ ଖରାପ, ପେଟ୍ ହଉରୁ, ପେଟ୍ ଛେରୁ, ଗ୍ୟାଷ୍ଟ୍ରିକ୍ ବାଲା, ଟାଉଟର, ଚୁର, ଠେଟ, ଦଲାଲ ମାନେ ଅଛ, ମଶା ଚିହ୍ନା ଭୁଜି ଖାଇ ଚାଲ। ଏ ଶୁନ ତ, ଶୁନ ତ, ଶୁନ ତ, କାହିଁ ଗଲୁ? ଆସୁନା ଘରୁ ବାହାରିଆ, ଆସୁନା ଘରୁ ବାହାରିଆ ରେ। କାଁ ହେଲା ଯେ ଏତେ ଜୋର ସେ ରଡୁଛ? କାଁ ହେଲା ବୋଲସି? ହେ ଦେଖ ଶୁନ, କାଁ ବୋଲୁଛେ ଯେ? ତମେ ଫେର୍ ଇଲେକସନ ରେ ମାତଲ? ଇ ରାଗ ନି ହୋ। ସବୁ ଯାହା ତୋର ଘର ଦୁଆର କେ ହେଇଯିବା। ନା ମତେ ଦେଖଲ, ନା ଘରକେ ଦେଖଲ, ନା ହିଁ ଚୁଲ୍ହିକେ ଦେଖଲ। ହେଟା ନାଇଁ ବତା ହେନେ। ହେଟା ଘରେ ଥୁଇ ଦେ। ଇଥର ଦାଦା ଜିତିଛନ୍। ସବୁ ସବୁ କରିଦେମି, ହେଲା। ଇ ଘଣ୍ଟା ଯା ଘରେ ରଖିଦେବୁ। ଆର୍ ଦାଦା ପରେ ଆଜି ଭୁଜି ଦଉଛନ୍। ଖାଇମି ଆର୍ ତୋର୍ ଲାଗି ବି ଦି ବାଲ୍ଟି ଆନିଦେମି। ସତେ ଗୋ? ବେଡ଼ି ଟେକାରେ ଇ ଘଣ୍ଟା ଥାଇ ଦେ। ତେନେ ମାଂସ ମାଂସ ବାରିକିରି ଆନିଦେବ। ବାରିକିରି ଆନିଦେବାର କଥା କହେସି। ଶୁନ୍ ତ, ଦି ବାଲ୍ଟି ଯା ଆନମି। ହଇ ଗୋ, ପିଆ ପୁଇ ନାଇଁ କରବ ତେନେ? ନାଇଁ ପିଏ ରେ। ଶୁନ୍ ତ। କାଁ ହେଲା? 15 ଦିନ ତକ୍ କେଚୁଥିମା ନ। ଶୁନ୍ ତ, ମୁଇଁ ଯାଉଛେଁ ତିନେ। ହେଲା? ତୁଇ ଘରେ ଥିବୁ। ତୁଇ ତ ରେ ଘୁଡ଼ା ମଦୁଆଟା, ଆର୍ ମୋର୍ ଲାଗି ବାଲ୍ଟିନ୍ ବାଲ୍ଟି କରି ଚିକେନ୍ ଆନୁଛେ। ଏ ହେ, କାଣା ଭାବୁଛୁ? କିଛି ନାଇଁ, କେତେ ଖାଇମି ବୋଲି ଭାବୁଛେଁ। କେତେ ଖାଇବୁ ବୋଲି ଭାବୁଛୁ? ହୁଁ। ଶୁନ୍ ତ, 15 ଦିନ ତ ଖାଇମା ବଇଲି ପରେ ଫେର୍ ଭାବୁଛୁ। ଶୁନ୍ ତ, ଚାଲଲି ମୁଇଁ। ହଁ, ଠିକ୍ ଅଛେ, ଜଲଦି ଆସବ। ହଏ ଗୋ, ଜଲଦି ଜଲଦି ଯ ସିନେ। ପଛୁ ନି ଡାକବୁ ରେ, ଜଲଦି ଆଏମି। ଯେଦିନୁ ଇଲେକ୍ସନ ହେଲା ସତେ ରେ, ମଜୁଏ କେତେ ନି କେତେ ସତେ, ହାୟ ରେ କାଁ କରବୁ ରେ, ମୋର୍ ମାହେଜି ଲାଗେ। ଯେଦିନୁ ଇଲେକ୍ସନ ହେଲା ସତେ ରେ, ମଜୁଏ କେତେ ନି କେତେ। ଏ ସୁନ୍ଦରୀ, ଏ ସୁନ୍ଦରୀ, ସୁନ୍ଦରୀ, ଚାଟ୍ ଦେଇଛେ କି ଆଇ ଦେଖ। ଏ ଖୁଲି ସୁନ୍ଦରୀ। ସୁନ୍ଦରୀ, ବାଃ, ଖୁଲି ଦେଇଛି ରେ ଯା। ମୋର୍ ସୁନ୍ଦରୀକେ ଉଠାମି, ପେଟେ ଖାଇବା, ମୁଇଁ ବି ଟିକେ ଫେର୍ ଖାଏମି। ଏ ସୁନ୍ଦରୀ, ଏ ସୁନ୍ଦରୀ, ସୁନ୍ଦରୀ ଶୁଇ ପଡ଼ିଛି ରେ। ଆଜି ଯେତ୍କି ଆନିଦେଇଛେଁ ବାଲ୍ଟି ନେ, ଖାଏ ନା ରେ ତାକୁ। ସୁନ୍ଦରୀକେ ଉଠାବାକେ ପଡ଼ବା। ଏ ସୁନ୍ଦରୀ, ସୁନ୍ଦରୀ, ଉଠଲା ନା? ସୁନ୍ଦରୀ, ଏ ସୁନ୍ଦରୀ, ଉଠଲା। ଉଠନି ସିପାହୀ ଲାଏ ଥର, ହେ ବଂଶୀଧର। ଗଜା ବେଶ୍ୟା ଫେର୍ ଟଟକେ ମିତାନ ପିଇକିରି ଆସିଛେ। ଏ ସୁନ୍ଦରୀ, ଚାଲ୍, ଚାଲ୍, ଖାଇମା ଚାଲ୍। ବଡ଼ ଭଇଆ। କାଇଁ ଖାଏମି ବାଘୁ। ଏ ବାବା, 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 ବାବା। ଏ ବୁଆ, ଏ ବୁଆ, ଏ ବୁଆ ଗୋ। ଏ ବୁଆ, ଏ ବୁଆ। ସମାରୁ, କାଁ ହେଲୁ ବୋ? ନାଇଁ କହ ତ ବୋ। ଓ, ଲୁପର ହେଇଯାଉଛେ ବୋ, କାଁ ହେଲା ଯେ? କାଁ ହେଲା? ଏ ଇଲେକ୍ସନ ଭୁଜି ତ ଖାଇ ଦେଇଛେଁ। ଏ ବୁଆ। କେନ୍ତା? କହେଲେ ମାନସୁ, ଖାଇଲା ବେଲକେ ଖାଇ ଦେଇଛୁ। ଶୁନ୍, ହଁ? ତୋର ଯଦି ବଞ୍ଚବାର ଅଛେ, ହଁ। ହେ ସାମନ୍ତ ଦୁକାନକେ ଯା, ହଁ। ଆର୍ 7 ଅପ୍ ଗୁଟେ ପିଇ ନେବୁ। କାଏ ହବ? 7 ଅପ୍। 7 ଅପ୍? ହଁ। ତାହାର ଦୁକାନେ ମିଲବା? ଛାଡ଼ବା ତ? ପୁରା ଛାଡ଼ବା। ସାତଟା ଅପ୍ ଗଲେ କି ନାଇଁ? ହଁ। ପୁରା ଖୁଲାସ। ଏ ବୁଆ, ମୁଇଁ ଚାଲଲି ଦିନେ କକା। କେନ୍ତା? ଖାଇଲା ବେଲକେ ଖାଇଛୁ? ତଲ୍ ଉପର। ତଲ୍ ଉପର ହଉଛେ। ମଶା। ଏ ବୁଆ। ଇ ବୁଆ, କାଁ ହେଲା ହୋ? କାଁ ହେଲା? ସେ କାଏଁ ଅପ୍ ଯେ ଦିଅ ହୋ? ଲଭଲି ଦେମି କାଁ, ପୁରା ଲଭ୍ ହେଇଯିବା। ମୋର୍ ଜୀବନ ଗଲା ବେଲକେ ଇ ଲଭ୍ ଫଭ୍, ଇ ଲଭଲି ତୁମେ ନି କର ରେ ବୁଆ। 7 ଅପ୍ ପିଅ ଯେ 7ଟା ବାରେ ଖୁଲାସ ହେଇଯିବା। ଖୁଲାସ ହେଇଯିବା ତ? ପୁରା ଖୁଲାସ ହେଇଯିବା। ଏ ବୁଆ, କେତେ ଟଙ୍କା ହେଇଛେ ହେଟା ଦିଅ ତ ମତେ। ମୋର୍ ଜୀବନ ଗଲା ବେଲକେ କେତେଟା ଅଫ୍ ଗଲେ ବି ପିଇବାକେ ପଡବା। ଛାଡ଼ବା ତ ଇଟା? ପୁରା ଛାଡ଼ବା। ଯେ ନା ହୋ, ଇ 7 ଅଫ୍ ବେଲେ ଇ କାଣା ହୋ ଇଟା? ଏଟା ଉପରି ଆଡ଼ୁ ତିନିଟା ଯା, ତଲି ଆଡ଼ୁ ଚାରିଟା ଗଲେ ପୁରା ଖୁଲାସ ହେଇଯିବ। ପୁରା ଖୁଲା? ପୁରା ଖୁଲା। ମୁଇଁ ଆଉ ନେଇ ତିନେ, ମୁଇଁ ତାକେ ପିଇବାକେ ପଡବା, ଯାସି ମୁଇଁ ଜଲଦି ଘରକେ। କାଣା ଇଟା ଆନଲ ଗୋ? ଇଟା 7 ଅଫ୍ ପରେ ରେ। 7 ଅଫ୍? ହଁ, ଇଟା ପିଇ ଦେଲେ କେ କିନି ପୁରା ଖୁଲାସ। କାଣା ଖୁଲାସ? ଇଟା ସାତ ଥର ଯିବା। କାଣା ସାତ ଥର? ଇଟା ସାତ ଥର ବେଲେ ଆଗ ପଟୁ ଯିବା ତିନି ଥର, ଆର୍ ପଛ୍ ପଟୁ ପଲାବା ଚାର୍ ଥର। ଜହ ନେଇ ଖାଅ ବେଲେ ମାଂସ କାଁ ଗୋ? କାଁ କରବୁ ରେ? ଇଟା ଧର ତ, କେନ୍ ଧର, ତୁ ଉଠ ତ ଉଠ, ମୁଇଁ ଟିକେ ଶୁଇସି। ହଁ, ହଁ। ବୁଆ, କେତେବେଲକେ ପଲାବା ଯେ? ଏ ବୁଆ ଗୋ। ଏଲା, ଏଲା, ରୋ ଲାଗଲା ରେ। ଫେର୍ ଉଠା, ଫେର୍ ଉଠା, ଆଲା, ଆଲା, ଆଲା। ଆଲା, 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 ଫେର୍ ଉଠା। ଆଲା, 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 ଆଲା। ଆଲା, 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 ଆଲା। ଆଲା, ଆଲା। ଏ ବୁଆ, ଏ ବୁଆ ଗୋ। ଏ ବୁଆ, ଏ ବୁଆ, ମୁଇଁ ନି ବଞ୍ଚେ, ଏ ବୁଆ। ଛି ଗୋ ମା, କାଣା କାଣା ଖାଇକିରି ଆସିଛେ, ପୁରା ଗନ୍ଧେଇ ଦେଲାନ, ରହି ବି ନି ହୋଇ ତାର ପାଖେ, ଛି। ଏ ବୁଆ, ତୁଇ ନି ଅସ୍ କତା ରେ, ମୁଇଁ ଆନି ବୁଝେ ନ। ଛଟା ଗଲାନ, ଆର୍ ଗୁଟେ ବାକି ଅଛେ, ମୁଇଁ ଆନି ବଛେ। ହେ, ଆ, ଆ, ମତେ ଚିପି ଚୁପା କିରି, ପିଟି ପୁଟା ହେଲେ ଗୁଟେ ବାହାର କରିଦେବୁ। ଆ, ଆ। ଏ, ଏ ବୁଆ ଗୋ, ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଏ, ଏ। ଏ ଗୁଡ଼ାନୁ ଚିପ ତ ବାହାରବା କା? ଏ ଗୁଡ଼ାନୁ ହେଲେ ଚିପ, ଯିବା କା? ଏ ବୁଆ ଗୋ, ଏ ବୁଆ, ଟାନି ଯାଇନ ରେ, ମୁଇଁ ନାଇଁ ବୁଝେ। ଆର୍ ରହିବି ନି। ଏ ବୁଆ। ନାଇଁ ପାରେ। ଆର୍ ନାଇଁ ପାରେ ନ ମୁଇଁ। ରାତି ସାରା ଚିପି ଚିପି ସେଟା ବାହାରବାର ବି ନାଇଁ। ପୁରା ଥକି ଗନି ନ। କେତେବେଲକେ ଯିବା ସେ ଅଫ୍ ରେ? ହେ ଭଗବାନ, ହେ ଗଜା ପଇସା ଦୁକାନୀ ବାଲା ବି ଠକଲା। ଛଟା ଅଫ୍ ଯାଇଛେ, ଆର୍ ଗୁଟେ ଅଫ୍ ନି ଯିବାର। କାଣା ଏନ୍ତା ହେଇଦେଲା ଯେ ଗଜା ବୈଶିଆ ଦୁକାନୀ ବାଲା। ମତେ ଝାଡା ଝାଡା ଏକ ଏକ ଲାଗୁଛେ। କଚରୁ ତ କଚରୁ। ଅତି ମୁଠା କରି ହେଲେ ଛାଡ଼। ଏ ବାବୁ, ଝାଡ଼ାଟେ ବଇଲେ ଭଲ ଲାଗବା କାଁ? ଏ ବୁଆ, ହଗା ହଗା ମୁତା ମୁତା ଲାଗିଗଲାନ ରେ। କଚରୁ ତ, ଏ ବୁଆ ଗୋ। ଏ ବୁଆ, ଏ ବୁଆ, ଏ ବୁଆ, ଏ ବୁଆ, ଯିବା, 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 ଯିବା। No, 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 no. ଆଲା, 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 ଆଲା। ଏ ବୁଆ। ଜୁହାର ବୁଆ। ଆର୍ ଇଲେକ୍ସନ ଭୁଜି ମୁଇଁ ଆଉ ନି ଖାଏ ରେ ବୁଆ। ମୁଇଁ ପଲେଇ ଯାଇଥିତି। ଏ ବୁଆ। ଜୀବନ ଥିବା ତକ୍ ଆର୍ ଇଲେକ୍ସନ ଭୁଜି କେଭେ ନି ଖାଏ ରେ ବୁଆ। ବା ସମାରୁ, କାଁ ହେଲୁ ବୋ? କାଁ ହେଲା ବୋ? ମତେ ଆରୁ ନାଇଁ କିଛି ଗୋ କକା। କିଏ ବୋ? ଏ ଅଛୁ ରେ। ସରପଞ୍ଚ ଭାଇ, ଜୁହାର, ଜୁହାର। ହଁ, ଜୁହାର, ଜୁହାର, ଜୁହାର। କାଏଁ ବାହାରଲ ବୋ? ସେ ଯେନ୍ ଘର ବଖରେ ଯେନ୍ କହିଥିଲ ଦାଦା, ହେ ଘର ବଖରେ ଯଦି ତ ହେନ୍ତା ବେଲେ ମାଇପି ମନୁଷ ଟିକେ ରହେତୁ ଭଲସେ, ପାନ୍ ଗଲି ଯାଉଛେ ଦାଦା। ତୋରଟା କାଣା ହେଲା ବୋ? ମୋରଟା, ଲାଟ୍ରିନ୍ ଘରେ ଯେନ୍ ଟିଭି ଲଗେଇଦେମି ବୋଲୁଥିଲ, କାଇଁ ଯେ? ଆରେ ଚିକିର ପୁଏ, ଇଲେକସନରେ ମୁଇଁ ଠିଆ ହେଲି ଯେ ତମକୁ ପଇସା ଦେଲି, ମଦ ଦେଲି, ମାଂସ ଦେଲି, 2 ମାସ ଯା ଖାଇଲ। ତାରପରେ ମୋର 40-50 ଲାଖ ଟଙ୍କା ସାରିଛେଁ ମୁଇଁ। ପଇସା ସୁଝିମି କି ନାଇଁ ସୁଝେ? ଆର୍ 5 ବରଷ କାଣାଟା କରମି? କିଛି ନାଇଁ ପଇନେ, ଭାଗ। ଭାଗ ତମେ। ଘର ମାଗି ଯାଉଛେ। ଟିଭି ଲାଟ୍ରିନ୍‌ରେ ଲଗଉଛୁ, ତୋର ବୁଆ ଲଗାଇଥିଲୁ। ମୁଇଁ ଆରୁ ମୋର ଜୀବନ ନାଇଁ ନି ଥାଇ କକା। କାଁ ହେଲୁ ଗୋ? ଉପରକେ ଚାଲି ଯାଇଥିଲି ନ କକା। କକା, ଇ ଇଲେକସନ ଭୁଜି ଆରୁ ନାଇଁ ଖାଏ ମୁଇଁ କକା। ଇଲେକସନ। କକା, ମୁଇଁ ଆଉ ଇ ସରପଞ୍ଚ ଠାନେ ପଇସା ନାଇଁ ଆନବାରଟା କକା। ମନେ ପଡୁଛି। କକା, ତମର ପାତଲି ଚିହ୍ନଟା ଠିକ ଅଛେ କକା। କେନ୍ତା କହୁଥିଲି କି ନାଇଁ? ଶୁନସୁ। ତୁଇ ଠିକ କହୁଥିଲୁ କକା। ସରପଞ୍ଚ ଠାନକେ ଗଲି କକା। ସରପଞ୍ଚ ମାଇଲା ଲାତେ କକା। ହଁ, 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 ହଁ। ଏ ବାବୁ, ନାଇଁ କାନ୍ଦ। ଆର୍ ବିଲକୁଲ ନାଇଁ କାନ୍ଦ। ଆର୍ ବିଲକୁଲ ନାଇଁ କାନ୍ଦ। ତୁମର ସରପଞ୍ଚ ଠିକ କହୁଥିଲା। ତୁମ୍ ପଡ, ତୁମ୍ ପଡ, ଏ ବା, ତୁମ୍ ପଡ, ତୁମ୍ ପଡ, ତୁମ୍ ପଡ, ଏ ବା, ତୁମ୍ ପଡ, ତୁମ୍ ପଡ। ସମସ୍ତ ଭୋଟର ଭାଇମାନଙ୍କୁ ମୋର ଅନୁରୋଧ ଯେ ଆମେ ଇ ଇଲେକସନରେ ଟଙ୍କା ଆର୍ ମଦ ମାଂସ ଖାଇକିରି କାହାକେ ଭୋଟ ନାଇଁ ଦଉଁ। ୱାଜିବ ଲୋକକୁ ଭୋଟ ଦେମା ଯେ ଆମେ ଆମର ଅଞ୍ଚଳର ବିକାଶ କରିପାରମା, ଉନ୍ନତି କରିପାରମା। ମୁଇଁ ଆପଣଙ୍କୁ ଇ ଆମର କମେଡି ଫିଲ୍ମ ମାଧ୍ୟମରେ ଆପଣଙ୍କୁ ଗୋଟେ ସଚେତନ ବାର୍ତ୍ତା ଦଉଛେଁ। ଜୁହାର। ଜୟ ହିନ୍ଦ। ଜୟ ହିନ୍ଦ। ଜୟ ହିନ୍ଦ। ଲାଇକଟା ନି ଭୁଲବେ। ଖାଲି ଲାଇକ ନାଇଁ, ସବସ୍କ୍ରାଇବ ବି କରବେ। ଖାଲି ଲାଇକ ସବସ୍କ୍ରାଇବ ନାଇଁ, କମେଣ୍ଟ ବି କରବେ। ଆର୍ ଲାଷ୍ଟ ବେଲ୍ ବୁତମ ଟିକେ ଆଜ୍ଞା ମାନେ ଦବେଇ ଦେବେ। ସେୟାରଟେ ବି କରିଥିବେ। ଆର୍ ଆପଣଙ୍କର ନିକେ ନୋଟିଫିକେସନ ଠଣାନ କରି ପହଞ୍ଚିବା। ଏନ୍ତା ଏନ୍ତା ଭିଡିଓ ସବୁବେଲେ ଛାଡୁଥିମୁ।